ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଗୁଟେ ନ୍ୟୁ ଫ୍ରେଶ୍ ବ୍ଲଗ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର୍ ସ୍ୱାଗତ। ଆଉ ହେନ୍ତା ହିଁ ତ ମୁଇଁ ବହୁତ ଦିନ ହେଲା ବ୍ଲଗ୍ ଭିଡ଼ିଓ କଣ୍ଟିନ୍ୟୁ କରି ନି ପାରବାର୍, କାରଣ ମୁଇଁ ଭିଡ଼ିଓ ହିଁ ବନେଇ ନି ପାରବାର୍। ଆଉ ଯେତ୍କି ବି ଭିଡ଼ିଓ ବନଉଛେଁ, ଏଡ଼ିଟ୍ କରି ନି ପାରବାର୍, ସେଥିର୍ଲାଗି କଣ୍ଟିନ୍ୟୁ ଭିଡ଼ିଓ ଆପଣମାନଙ୍କୁ ଦେଇ ନି ପାରବାର୍। ଫିର୍ ବି ଆପଣମାନେ କନେକ୍ଟରେ ଥାଉନ୍ ଆଉ ବ୍ଲଗ୍ ଭିଡ଼ିଓ ମାନେ ଯିବା, ଆପଣମାନେ ଦେଖିବେ। ତ ଆଜି ବ୍ଲଗ୍‌ଟା କାଣା ଆସ୍ବା ଆପଣମାନଙ୍କୁ ସେଟା ସେୟାର କରମି। ତ ଆପଣମାନେ ତ ଜାନିଛନ୍, ଏଇଟା ତ ବର୍ଷା ମାସ୍, ଆଉ ଏଇ ମାସ୍‌ରେ ତ ହେନ୍ତା ହିଁ କିଛି ହେଇ ନି ପାରେ କେନ୍‌କେ ଯିବାର୍ ଆସ୍ବାର୍। ତ ଏଇଛନ୍ ସବୁ ସରଲା, ଆପଣମାନେ ସବୁ ଘରର୍ ବ୍ଲଗ୍ ହିଁ ପାଇପାରବେ। ଆଉ ମୁଇଁ ବାରିଆଡ଼୍ ନିହା ବନ୍ଧେନ ଆଜି, ଦେଖୁନ୍ ପୁରା ପତର୍ ପଡ଼ିଛେ। ଆଉ କେନ୍ତା ଯେ ମତେ 2 ଦିନ୍ 3 ଦିନ୍ ହେଲାନ ଟୋଟାଲି ଭଲ୍ ଏକା ନି ଲାଗ୍‌ବାର୍, ପୁରା ଟୋଟାଲି ଭଲ୍ ନି ଲାଗ୍‌ବାର୍। ତ ସେଥିର୍ଲାଗି ବୋଲିକିରି ଭାବ୍‌ଲି ଯେ ଚଲୋ ଆଜି ଟିକେ ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ଟିକେ ଗପ୍ ସପ୍ କରିନେମା ଆଉ କିଛି ବ୍ଲଗ୍ ବନେଇନେମା। ଆଉ କିନି ଆମର୍ କୁନ୍ଦ୍ରୁ ବହୁତ ତୁଡ଼େ ଫଲିଛେ, ବହୁତ ତୁଡ଼େ କୁନ୍ଦ୍ରୁ ଫଲିଛେ, କିନ୍ତୁ ଆମର୍ କୁନ୍ଦ୍ରୁଟା କାଣା ହଉଛେ କି ଜାନେ, ତାର୍ ମୁଞ୍ଜି ବଡ଼୍ ବଡ଼୍‌ଟା କିନି ଟେଷ୍ଟି ହିଁ ନି ଲାଗ୍‌ବାର୍। ସେ ସାନ୍ ସାନ୍ କୁନ୍ଦ୍ରୁଟା ହିଁ ଭଲ୍ ଲାଗ୍‌ସି। ବେଲେ କିଛି ଶାଗ୍ ତ ନିନ, ବେଲେ ମୁଇଁ ଭାବ୍‌ଲି ଆଜି କାଣା ରୋଷେଇ କର୍‌ମି, କାଣା ରୋଷେଇ କର୍‌ମି। ଆଉ ପାତଲ୍‌ଘଣ୍ଟା ରେଟ୍ ତ ଆପଣମାନେ ଜାନିଛନ୍, କାହୁଁ କାଣା ରେଟ୍ ବଢ଼ିଯାଇଛେ। ତ ସେଥିର୍ଲାଗି ବୋଲିକିରି ଭାବୁଛେଁ। ତ ଭାବ୍‌ଲି ଚାଲ ଆଜି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ଟିକେ କଥା ଲାଗିଯାଏଁ ଆଉ କିଛି ବ୍ଲଗ୍ ଷ୍ଟାର୍ଟ କରିଦେମି, ଭିଡ଼ିଓ ସେୟାର କରିଦେମି। ଆଉ କାଣା କହେମି ଆପଣମାନଙ୍କୁ, ଯଦି ଭିଡ଼ିଓଟା ଭଲ୍ ଲାଗ୍‌ବା ତାହେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ କରବେ ଆଉ ଆମର୍ ଚ୍ୟାନେଲ୍‌ରେ ଯିଏ ନୂଆ ଥିବେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ପଣ୍ଡା ବାବୁ ଫୁଲ୍ ତୁଲି ଆସ୍‌ଲେ। କେନ୍ତା ଭଲେ ଯେ କି ଜାନେ, ପୁରା ଏଇଟା 2 ଦିନ୍ 3 ଦିନ୍ ହେଲାନ ତପସ୍ୟା କରୁଛନ୍। 11 ବଜିଗଲାନ, ଖାନା ପିନା ବି ନିଆ ହୁଏ, ଆମେ ଖାଇ ସାରଲୁନ। ଗାଧିକିରି ପୁରା ଫୁଲ୍ ନି ତୁଲନ୍ ହୋ, ସତରେ ଗାଧିକିରି ନି ତୁଲନ୍। ମତେ ଜଣେ କହିଥିଲେ, ଗାଧିକିରି ଫୁଲ୍ ନି ତୁଲବ ବନି କହୁଥିଲେ, ଆଗରୁ ପୁରା ତୁଲସନ୍ ନି ଯୁଗେ। ତ ସେ ଫୁଲ୍ ତୁଲୁଛନ୍। କୁନ୍ଦ୍ରୁ ଲହ ମାନକେ ସବୁ ଘିଚି ଲାଗ୍‌ବାନ, ଖୁବଟେ କୁନ୍ଦ୍ରୁ ଲହ ହେଇଗଲାନ। ଚାଲ ଫେର୍ କଣ୍ଟିନ୍ୟୁ ରୁହ, ମୁଇଁ କାଣା କରିଛେଁ ରେସିପି ଆପଣମାନଙ୍କୁ ସେୟାର କରୁଛେଁ। ହେ ୟେଲୋ କଲର୍ ମନ୍ଦାରକେ ବି ତୁଲି ପକ। ଧୋବ୍ ମନ୍ଦାର ଫୁଟୁଛେ କି ନି ହୋ? ଟେବୁଲ୍ ଗୁଲାପ ବି କେଡ଼େ କେଡ଼େଟା ଫୁଟିଛେ। ମିର୍ଚା ଗଛ୍ ଗୁଟେ ଯାହା ହଉ ବଞ୍ଚିଛେ ତ, କେଡ଼େ କେଡ଼େ ମିର୍ଚା ଧରିଛେ। ଲଟା ଗୁରାକେ ଘିଚ୍ଲେ ଯେ ଫେର୍। ମୋର୍ ଗୁଲାପ ଗଛ୍ ମରି ଯାଇଥିଲା, ଯାହା ହେଲା। ଇ କୁନ୍ଦ୍ରୁଟା ଯଦି ଛୋଟ୍ ଛୋଟ୍ ମୁଞ୍ଜି ଥିତା ହେଲେ ଭଲ୍ ଲାଗତା ନାଇଁ ହୋ। ଇ ସାନ୍ ବେଲୁ ନ ଭାଜ୍‌ବ ହେଲେ ଭଲ୍ ଲାଗ୍‌ବା, ବୁଢ଼ା ହେଲେ ଭଲ୍ ନି ଲାଗେ। ହେବା ତ ଯେ। ମତେ ତ ବୁଆ ଇ ସାଁପ୍ ବାହାର୍‌ଲା ଦିନୁ ଡର୍ ଏକା ଲାଗ୍‌ସି ହେ ଢୁଇଁଣ୍ ଭିତର୍‌କେ ଯିବାର୍ ଲାଗି। ସବୁଆଡ଼େ ସାଁପ୍ ଡାଲ୍ ଯେନ୍ ବାହାରୁଛେ ଯେନ୍। କେତେ ସାଁପ୍ ବାହାରୁଛେ କି? ତ ଚାଲ ଯିମା ଏବେ। ଆଜି ମୁଇଁ କାଣା କରମି ଆପଣମାନଙ୍କୁ ସେୟାର କରମି। ପୁରା ଆମର୍ ଘର୍ ଅନ୍ଧାରଟା, କାରଣ ଆମର୍ ସୋଲାର୍ ଅଫ୍ କରିଦେଇଛୁଁ, ସେଥିର୍ଲାଗି। ତ ଚାଲ ଏବେ କର୍ମା। ଏଇଟା ମୁଇଁ ବେସନ୍‌କେ ଏଇଟା ଗରମ୍ ପାଏନ୍‌ଥି ସିଝେଇ ଦେଇଥିଲି, ଆଲୁ ଚତୁରେଇ ଦେଇଛେଁ, ଇଆଡ଼େ ମସଲା ବାଟି ଦେଇଛେଁ। ଚାଲ ଏବେ କର୍ମା ବେସନ୍ ତରକାରୀ। ଆଜି ଆପଣଙ୍କୁ ବେସନ୍ ତରକାରୀର ରେସିପି ଦେଖାମି, ଆପଣମାନେ ଖାଇସନ୍ କି ନି କମେଣ୍ଟ କରିବେ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ମୁଇଁ କେତେ ଖୁସି ଥିନି। ଏଇଟା ଯେନ୍ ଦିନେ ମୋର୍ ଶାଶ୍ ଡେଥ୍ କଲେ, ଖରାପ୍ ହେଲେ, ସେ ଦିନର୍ ଭିଡ଼ିଓ ଏଇଟା। ଆଉ ମୁଇଁ ସେଦିନେ ବ୍ଲଗ୍ ବନାମି, ବହୁତ ଦିନ ହେଲା ବ୍ଲଗ୍ ନି ବନେ କହୁଥିଲି, ଆଉ ବ୍ଲଗ୍ ବନାମି ଟିକେ କହିଲି, କିନ୍ତୁ ବ୍ଲଗ୍‌ଟା ଅଧୁରାରେ ରହିଗଲା। ଏଇଟା କିନି ବେଲା ମାନେ ମର୍ଣ୍ଣିଂର ସକାଲର୍ ରନ୍ଧା ବଢ଼ା ଥିଲା। ଆଉ ସେଦିନେ ମୋର୍ ମନ୍‌ଟା କାହେଁ ଯେ କି ଜାନେ ଟୋଟାଲି ହିଁ ଏକା ଭଲ୍ ନି ଲାଗୁଥିଲା କି ମୋର୍ ଶାଶ୍‌ର ଏନ୍ତା ହେବାର୍ ଥିଲା ଯେ ସେଟା ଜଣଉଥିଲା ଆମ୍‌କେ ଯେ ସେଟା କହି ନି ପାରେ। ତ ଇଟା ମୁଇଁ କିନି ଇଦିନେ କଧରି କଧରି ଆପଣମାନଙ୍କୁ ବି କହିଥିନି, ମତେ ଆଜି ଟୋଟାଲି ଭଲ୍ ନି ଲାଗବାର୍। ଆଉ କିଛି ବି ତୁନ୍ ଶାଗ୍ ନି ଥାଇ ବୋଲେ କାଣା ରାନ୍ଧମି, କାଣା ରାନ୍ଧମି କହିନି, ଏଇଟା ବେସନ୍ ଟିକେ ଇଏ କରିକିରି ବେସନ୍ ରାଇ ବନେଇଦେମି କହିକିରି ଏଇଟା ସବୁ ସିଝା ସୁଝି କଲି। ଆଉ ସେଦିନେ କିନି ଆମର୍ ଘରର୍ ଦେରେନ୍ ଜେଠେନ୍ ସମସ୍ତକେ କାହାରି ବି ମନ୍ଟା ଭଲ୍ ନି ଲାଗୁଥାଏ, ଗୁଲି ଘାଣ୍ଟି ହେଇଯାଉଥାଏ। ଜଣେକର୍ ଜୀବନ୍ ଯିବାର୍ ଥିଲେ ଏନ୍ତି ଲାଗ୍ସି କେଁ ଏନ୍ତା, ଇଟା ଫାର୍ଷ୍ଟ ଟାଇମ୍ ମୁଇଁ ଜାନ୍ଲି। ଆଉ ଯେତେବେଲେ ମୋର୍ ଦିଅର୍ ବି ଖରାପ୍ ହେଇଥିଲେ କିନି, ସେଟା ବି ମୁଇଁ ଜାନିଥିନି, ଆମ୍କେ ଜଣେଇ ଦେଇଥିଲା। ତ ଇନୁ ଇନ୍କେ ଆଉ ମୁଇଁ ଭିଡ଼ିଓ କଣ୍ଟିନ୍ୟୁ କରି ନି ପାର୍ଲିନ। ବସ୍ ମୋର୍ ଶାଶୁର ଯେନ୍ ନେଲାଟା ଆଉ ଟିକେ ଯେନ୍ ତାକର୍ କିଛି ସ୍ମୃତି ରହେବା ବୋଲିକିରି ମୁଇଁ ଭିଡ଼ିଓଟା ସେୟାର୍ କରିଛେଁ। ଆପଣମାନେ ଆଗ୍କେ ଆଗ୍କେ ଦେଖିବେ। ଆଉ ଏନ୍ତା ମାନେ ଦୁଃଖର୍ ଟାଇମ୍ ପଲେଇ ଆସ୍ବା କହିକିରି ଆମେ ଭାବି ନି ଥାଇ। ଯାହା ବି ହଉ, ବୁଢ଼ୀ ହଉ, ବୁଢ଼ା ହଉ, ଯାହା ବି ହଉ, ଗୁଟେ ମଣିଷଟେ ଘରେ ଥିବାର୍ଟା ଗୁଟେ ଅଲଗା। ଆଉ ଯେନ୍ଟା କି ମେରୁଖୁଟ୍ କହେସନ୍, ବୁଢ଼ା ବୁଢ଼ୀ ଥିଲେ ନିଜର୍ ଘରର୍ ମଜବୁତ୍ ରହେସି କହେସନ୍। ଇଛେ ଆମର୍ ଘରଟା ପୁରା ଖାଲି ହେଇଗଲା, ଯେହେତୁ ମୋର୍ ଶାଶ୍ ଶଶୁର୍ ଦୁହିଟା ପଲେଇଗଲେ। ମୋର୍ ଶାଶ୍ ଥିଲେ ଯେ ଯାହା ହଉ ଟିକେ ଦମ୍ ଲାଗୁଥାଏ। ଆଉ ଇଛେନ୍ ତ ଆମ୍କେ ଲୋକ୍ ଯାହା କଥା କହୁଛନ୍, କହୁଛନ୍, ଇନୁ ଇନ୍କେ ଆଉ ବି ବେଶୀ କଥା କହେବେ। ତ ଇଟା ମୁଇଁ ରନ୍ଧାବଢ଼ା ମନ୍ ଚୁହା କରୁଛେଁ, ମୋର୍ ମନ୍ଟା ଟୋଟାଲି ହିଁ ଏକା ଭଲ୍ ନି ଲାଗୁଥାଏ। ଆଉ ମୋର୍ ଶାଶୁର ଜୀବନ୍ଟା 3 ବଜେ ଆଡ଼କେ ଗଲା। ଆଉ ମୁଇଁ କିନି ସେଦିନ ବଲବାର୍ କେ କିନି ଆମେ ଏତେ ମୁଇଁ ବଢ଼ିଆଁ ସେ ରାନ୍ଧିଥିନି, ଶାଗ୍ ତୁନ୍ ବି କିଛି ଟେଷ୍ଟ ନି ଲାଗୁଥାଏ କି ଭାତ୍ ବି ଭଲ୍ ନି ଲାଗୁଥାଏ। ଆଉ ସେଦିନର୍ ବେଲାକେ ମୁଇଁ ପୁରା ଏକ୍ ଗଞ୍ଜ ଭାତ୍ ରାନ୍ଧି ଦେଇଥିନି, କିଏ ବି ଭଲ୍ସେ ଖାଇନି। ଆମର୍ ଆଜ୍ଞା ବି ଥାଇନି, ଘରେ କିଏ ନି ଥାଇ, ବସ୍ ମୁଇଁ ଆଉ ମୋର୍ ଦେରେନ୍ କିରି ଥିଲୁଁ। ଇଥର ମୁଇଁ ଜାନିଛେଁ ଫାର୍ଷ୍ଟ ଟାଇମ୍ ଯେ କେନ୍ତିକିରି ଜୀବନ୍ ଯିସି। ମୋର୍ ଶାଶୁର ଇଟା ମୁଇଁ ଜୀବନ୍ ଯିବାର୍ଟା ମୁଇଁ ଫାର୍ଷ୍ଟ ଟାଇମ୍ ଦେଖିଛେଁ। ଆଉ ଆମର୍ ସାନ୍ଟା ଦୁଇ ଚାମୁଚ୍ ପାଏନ୍ ଦେଲା, ମୁଇଁ ତିନ୍ ଚାର୍ ଚାମୁଚ୍ ପାଏନ୍ ଦେଲି। ଆମର୍ ହାତେ ପାଏନ୍ ପାଏଲେ, କିନ୍ତୁ ତାକର୍ ପୁଅମାନକର୍ ହାତ୍ରେ ପାଏନ୍ ପାଇ ନି ପାରଲେ। ସେମାନେ ଥୋଡ଼ି ନା ଜାନିଛନ୍ କି ଆଜି ମୋର୍ ମା'ର୍ ଜୀବନ୍ଟା ଯିବା କହିକିରି। ତ ଯିଏ ଯାହାର୍ ନିତ୍ୟକର୍ମ ମାନେ କର୍ମରେ ସେମାନେ ଗଲେ, କିନ୍ତୁ ଆମେ ତ ଦୁଇ ଭୁଆସେନ୍ ଘରେ ଥିଲୁଁ। ମୁଇଁ ଏକା ଦେଖିନି ମୋର୍ ଶାଶୁର ଜୀବନ୍ ଯିବାଟା। ତାପରେ ମୁଇଁ ମୋର୍ ଦେରେନ୍କେ କିଲ୍ଲାଲି। ଆଉ ଯେତେବେଲେ କିଲ୍ଲାଲି, ସେତେବେଲେ ସବୁ ସରିଯାଇଥିଲାନ। ବହୁତ୍ ଲୋକ୍ କହୁଛନ୍ ମତେ ଯେ ତୋର୍ ଶାଶ୍‌କେ ନାଇଁ ପଚରାଲ, ନାଇଁ ଉଚରାଲ କହିକିରି। ଆମ୍କେ ଭଗବାନ୍ ହିଁ ଜାନୁଥିବେ ଆମେ କେନ୍ତିକିରି ମୋର୍ ଶାଶ୍‌କେ 3-3 ବରଷ୍, 4-4 ବରଷ୍ଟେ ସମ୍ଭଲାଲୁ। ଆଉ ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗ୍କେ ଆଗ୍କେ ବହୁତ୍ ସାରା ଭିଡ଼ିଓ ସେୟାର୍ କର୍ମି ମୋର୍ ଦେରେନ୍ର ବିଷୟରେ, ଯେନ୍ଟା କି ମୋର୍ ଦିଅର୍ ଯେନ୍ ଖରାପ୍ ହେଇଗଲେ, ତାର୍ ବିଷୟରେ ମୁଇଁ ବହୁତ୍ କିଛି ଆପଣମାନଙ୍କୁ କହେମି। ଆଉ ସେଟା ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଆଗ୍କେ ଆଗ୍କେ ଥିବେ, ସବୁ କିଛି ଜାନିପାରବେ ଯେ ସେ ଆମର୍ ଘରକେ ଆସିକିରି ଗୁଟେ ଜୀବନ୍ଟେ ଯାଇଛେ ଆଉ କେନ୍ତି ନାଟ୍ କରିକିରି ଯାଇଛେ। ସେଟା ମୁଇଁ ଭୁଲ୍ କରିଛେଁ କି ଠିକ୍ କରିଛେଁ, ଆପଣମାନେ ସେଟା କମେଣ୍ଟ ସେକ୍ସନ୍ରେ ମତେ କମେଣ୍ଟ କରବେ। ତ ଆପଣମାନେ ନି ଭାବୁନ୍ ଯେ ତାର୍ ଶାଶ୍‌ର ଭିଡ଼ିଓ କେତେ ଖୁସି ଖୁସିରେ କରିଛେ କହିକିରି। ଇଟା କିନ୍ତୁ ମୁଇଁ ଯେନ୍ ଦିନ ମୋର୍ ଶାଶ୍‌ର ଜୀବନ୍ ଯିବାର୍ ଥିଲା, ଇଟା ସକାଲର୍ ଭିଡ଼ିଓ ଆଏ, କିନ୍ତୁ 3 ବଜେ ମୋର୍ ଶାଶ୍‌ର ଜୀବନ୍ ଯାଇଛେ। ତ ମୁଇଁ ବେଶୀ ଭିଡ଼ିଓ ତ କରିନି, ଯେତ୍କି ଆମର୍ ଶିବାନୀ କ୍ଲିପ୍ ଉଠାଲା ସେଟା ଆପଣମାନଙ୍କୁ ସେୟାର୍ କରିଛେଁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଆଉ ମତେ ଏତେ ଖୁସି ନୁହେଁ ଯେ ମୋର୍ ଶାଶ୍‌ର ମରଲାଟା ମୁଇଁ ଭିଡ଼ିଓ କରିକିରି ଆପଣମାନଙ୍କୁ ସେୟାର୍ କର୍ମି। ଆଉ ମୁଇଁ ତ ହେତେ କରି ନି ପାରେଁ, ସତ୍ କଥା କହେବାର୍କେ ଗଲେ। ସବୁ ଜିନିଷ୍କେ ଦେଖବାର୍କେ ପଡ଼୍ସି। କିଛି ସ୍ମୃତି ରହେବା କହିକିରି ମୁଇଁ ଭିଡ଼ିଓ କରିଛେଁ। ଆଉ ପୁରା ମାନେ 1 ମିନିଟିଆ ଭିଡ଼ିଓ ବି ନି ହୁଏ ବୋଲି ଇଥି ମୁଇଁ ଏଡ଼୍ କରିଦେଇଛେଁ। ଆଉ ସେଟା ଆପଣମାନେ ଦେଖି ପକାବେ। ତ ଏନ୍ତି ଦୁଃଖର୍ କଥା ଫ୍ରେଣ୍ଡସ୍ ମାନେ, ଆଉ କାଣା କହେମି ଆପଣମାନଙ୍କୁ? ବହୁତ୍ ଜିନିଷ୍ ଆମର୍ ଭିତରେ ଘଟି ଯାଇଛେ ଦିନାଦୁ ଭିତରେ, ସେଥିର୍ଲାଗି ବୋଲିକିରି ମୁଇଁ କିଛି ବି ଭିଡ଼ିଓ ଆପଣମାନଙ୍କୁ ସେୟାର୍ ନି କରୁଥିଲି। ତାପରେ ଇଟା ରାନ୍ଧି ରୁନ୍ଧା ସାର୍ଲି, ଆଉ ତାପରେ ଇଟା ମୁଇଁ କିନି ବାସନ୍ ଟିକେ ଧୁଇ ଦେସି କହେଲି। ଆଉ ଆପଣମାନେ ଦେଖି ପାରୁଥିବେ ମୋର୍ ମନ୍ର ଖୁସ୍ ନି ଥାଇ। କିଏ ଗୁଟେ ଘରୁ ଯିବାର୍ ଥିସି ନା, ଅଟୋମେଟିକ୍ ସେଟା ଭଗବାନ୍ ହିଁ ଜଣେଇ ଦେସନ୍ ଯେ ଆଜି କିଛି ଗୁଟେ ଅଘଟନ୍ ଘଟବା କହିକିରି। ତାପରେ ମୁଇଁ ଗଧାନି ପଧାନି କିଛି ନି, ପୁରା ମୋର୍ ମୁହଁ ବି ଦେଖି ପାରୁଥିବେ ଝାଲ୍ ମଏଲ୍ରେ କେନ୍ତି ଦିଶୁଛେ। ଆଉ ସତ୍ କଥା କହେବାର୍କେ ଗଲେ ନା, ଆମର୍ ଜୀବନ୍ରେ ମରା ହଜା ବହୁତ୍ କିଛି ମୁଇଁ ଦେଖିଛେଁ, ସେଥିର୍ଲାଗି ମତେ ବହୁତ୍ ଦୁଃଖ୍ ଲାଗ୍ସି। ଆଉ ମୋର୍ ବାପା ବି ଯେହେତୁ ଆମ୍କେ ଛାଡ଼ିକିରି ଚାଲି ଯାଇଛନ୍, ମୁଇଁ ସାନ୍ଟେ ଥିଲି, ମୋର୍ ମା ଅଛନ୍। କିଏ ଗୁଟେ ଖରାପ୍ ହେଇଗଲେ ନା, ନିଜର୍ ମା ବୁଆର କଥା ମନେ ପଡ଼୍ସି। ଆଉ କିନି ମୋର୍ ନନନ୍ଦ୍ ବି ଆସ୍ଲେନି, ମୁହଁ ଦେଖି ପାର୍ଲେନି। ବର୍ଷା ଯେ ବର୍ଷା, ମୋର୍ ଶାଶ୍ ଖରାପ୍ ହେଲା ବେଲେ ବହୁତ୍ ଗୁଡ଼େ ବର୍ଷା, ଭିଜି ଭିଜି ଏକା ସହ ଦେଇ ନେଇଛନ୍। ତ ଏନ୍ତି ସିଚୁଏସନ୍ରେ ଆମେ ଥିଲୁ। ଆଉ ସେଇ ଟାଇମ୍ରେ ଗୁଟେ ଗୁଟେ ସାହସ୍ ଦେବାର୍ ଜାଗାରେ ଗୁଟେ ଗୁଟେ ଆମ୍କେ ବହୁତ୍ କିଛି କଥା କହିଛନ୍, ସେଟା ବି ସହେବାର୍କେ ପଡ଼ିଛେ। ଆଉ ମରା ହଜା ଘରେ ଲୁକେ ସାହସ୍ ଦେବାର୍ ଲାଗି ଆଏସନ୍, କିନ୍ତୁ ଆମ୍କେ ବହୁତ୍ ସାରା କଟୁ କଥା କହିଛନ୍, ଯେନ୍ଟା କି ସୋସିଆଲ୍ ମିଡ଼ିଆରେ ମୁଇଁ କିନି ସେୟାର୍ କରବାର୍ ଲାଗି ନାଇଁ ଚାହେଁବାର୍। ସେଟା ଆମର୍ ଗାଁର ଆମର୍ ଗାଁର ସବୁ, ଆମର୍ ନିଜର୍ ବହୁତ କିଛି, ଆମକେ ବହୁତ କିଛି କଥା କହିଛନ୍। ମୋର୍ ଶାଶ୍‌କେ ମୁଇଁ କେନ୍ତି କରି 3 ବରସ୍ 4 ବରସ୍ କାଲ୍‌ଟେ ସଂକଲିଲୁ ଆମେ ଦୁଇ ଦେରେନ୍ ଜେଠେନ୍, ଆମେ ଏକା ଜାନୁଛୁଁ। ମତେ କେତେ ମୋର୍ ନିଜର୍ ଫ୍ରେଣ୍ଡମାନେ କହୁଛନ୍, "ଦିଦି, ତମେ ଶୁଖି ଯାଇଛ, ଶୁଖି ଯାଇଛ।" ତ ଆମେ କେନ୍ ସିଚୁଏସନ୍‌ରେ ଥିଲୁଁ, କେନ୍ ସିଚୁଏସନ୍‌ରେ ଅଛୁଁ ବି ଏବେ, ସେଟା ଆମେ ହିଁ ଜାନୁଛୁଁ, ଆଉ ବାକି ଲୋକ୍ ନି ଜାନନ୍। ମୁଇଁ ଗୁଟେ କମ୍ୟୁନିଟି ପୋଷ୍ଟ ଦେଇଥିଲି, ସେଟାକେ ବି ବହୁତ ଲୋକ୍ ବହୁତ କଥା କହିଛନ୍, କିନ୍ତୁ ବହୁତ ଲୋକ୍ ମୋର୍ ଲାଗି ବୋଲିକିରି, ମୋର୍ ଯେନ୍ କ୍ୟୁଟ୍ କ୍ୟୁଟ୍ ଫ୍ରେଣ୍ଡ, ଦିଦି, ଭଉଣୀ, ଧନମାନେ ଅଛନ୍, ସେମାନେ ମୋର୍ ଲାଗି ବୋଲି ଝଗଡ଼ା ଲାଗିଛନ୍। ତ ସେମାନଙ୍କୁ ବହୁତ ବହୁତ ଧନ୍ୟବାଦ। ଆଉ ଏନ୍ତି କରିକିରି ମୋର୍ ଶାଶ୍‌ର କାର୍ଯ୍ୟଟା ଉଠି ଯାଇଛେ, ମାନେ ସରି ଯାଇଛେ, ଖାରମୁଡ଼ରୁ ଆମେ ଉଦ୍ଧାର ହେଇଯାଇଛୁଁ। ଫିର୍ ବି କଥା ଶୁନବାର୍‌କେ ପଡୁଛେ। ଆଉ ଗୁଟେ ସିଚୁଏସନ୍ ଆମର୍ ଲାଇଫ୍‌ରେ ପଲେଇ ଆଇଛେ, ଯେନ୍ଟା କି ମାନେ ନିହେଲା କଥାକେ ହେଲା କରିକିରି ଆମକେ ବଦନାମ ଦଉଛନ୍। ସେଥିର୍ ପରିଣତ ତ ମୁଇଁ ସୋସିଆଲ୍ ମିଡ଼ିଆରେ ସିଓର ସେୟାର କରମି, ଯେହେତୁ ସିଏ ମତେ ମିଡ଼ିଆ ଡାକିକିରି ଧମକି ଦେଇଛେ, ତ ମୁଇଁ ବି ତାକେ ଛାଡ଼ମି କେଁ? ନାଇଁ ଛାଡ଼େଁ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ସବୁ ଜାନି। ମୋର୍ କାମ୍ କବାର୍ ସରଲା, ରନ୍ଧା ବଢ଼ା ସରଲା, ଆଉ ବାରିଆଡ଼କେ ବି ଆପଣମାନେ ଦେଖିପାରୁଥିବେ, ପୁରା କ୍ଲିନ୍ କରି ବଣ୍ଢେଇ ଦେଲି। ଆଉ ଗମଲା ଗୁଡ଼ା ଦୁକେ, ଫୁଲ୍ ଗମଲା ପୁରା ଲଟାରେ ଭରି ଯାଇଥିଲା, ତ ଏଇ ଫୁଲ୍ ଗମଲାକେ ଇନେ ରଖିଦେଲି। ଆଉ ଇଟା ଗୁଟେ ସେମି ଲହ ଯାଉଛେ, ପୁରା ସେମି ଫୁଲବାନ ଧୁମଟେ ଦେଖୁନ୍। ମଚ୍ଛର୍ ତ ଯେନ୍ ତୁଡ଼େ ଚାବି ଦଉଛନ୍ ଯେ ନି କହନ, ବହୁତ ତୁଡ଼େ ମଚ୍ଛର୍ ଅଛନ୍ ଆମର୍ ବାରିଆଡ଼େ। ତ ମୁଇଁ ବାରିଆଡ଼କେ ବେଶୀ ପ୍ରାୟ ନି ଆସବାର୍, ଖାଲି ମଚ୍ଛର୍‌ର ଲାଗି। ଆଉ ମଚ୍ଛର୍ ଚାବଲେ କିନି ମୁଇଁ ପୁରା ପାଗଲ୍ ଏନ୍ତା ହେଇଯିସି, ବହୁତ ଗୁଡ଼େ ମଚ୍ଛର୍ ଚାବସନ୍। ତ ଇନେ ଫୁଲ୍ ଗମଲା ଦେଇ ଦେଇଛେଁ, ଇଟା ଦେଖୁନ୍, ପୁରା ଧୂପ୍ ଗୁଲାପ, ଟେବୁଲ୍ ଗୁଲାପ ଫୁଟିଛେ। ଆଉ ଇଟା ପିଙ୍କ କଲର୍‌ର, ଇଟା ପିଙ୍କ କଲର୍‌ର ଫୁଟିଛେ, ଇଟା ଧୂପ୍ କଲର୍। ତ ସିଆଡ଼େ ତିନ୍ ଚାର୍ଟା ଗମଲା ଅଛେ, ସେଟା ବି ଆନିକିରି ରଖିଦେମି। ଚଲୋ ଫେର୍ ମୁଇଁ ଟିକେ ଗଧା ପଧା କରସି, ଫ୍ରେଶ୍ ହେଇକିରି ଫେର୍ ଆପଣଙ୍କର ସାଙ୍ଗେ କଥା। ନାଇଁ, ଖାପୁଥିଲା, ଖାପୁଲ ଯେ ଟିକେ ଖାପିଲା ବେଳକୁ ଦେଖି ହେଇଗଲା। ପୁରା ସାଉରି ଦେଇଥିଲି ମୁଁ। ଖାପି ଦିଅ। ଇଠି ବାନ୍ଧ। ଇଠି ବାନ୍ଧ। ଇଠି ବାନ୍ଧ।